ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥଉନ୍। ଆଜି ଆପଣମାନଙ୍କୁ ଯାହା କିଛି ହେବା ଦିନ ଯାକର ସେୟାର କରମି। ଆଉ ଏଇଟା ଦେଖୁନ୍, ସକାଲର ଟାଇମ୍, ଯେନ୍ଟାକି ଖୁଆ ପିଆ ସରଲାନ। ଆଉ ଏଇଟା ମୁଇଁ ଗୁଟେ ବ୍ଲାଉଜ୍କେ କାଞ୍ଜ ବଟମ୍ କରୁଛେଁ। ଆଉ ଏନ୍ତା ହେସିନ, ସବୁ ତ ସିଲେଇ ଦେବ, ମେସିନ୍ର କାମ ସରିଯାଏସି, ହଦରା ନାଇଁ ଲାଗେ, ବାକି କାଞ୍ଜ ବଟମ୍ ଆର୍ ହେମ୍ କରବାଟା ନେଇକେ ବହୁତ୍ ଟିକେ କଦରା ଲାଗ୍ସି। ତ ଏଇଟା ଦେଖୁନ୍, ଟିକେ ଟିକେ ଖରା ଆଉ ଟିକେ ଟିକେ ଛାଏଁରେ ମୁଇଁ ବସିଛେଁ। ଇଟା ସାରିଲେ ମୁଇଁ ଯିମି ରାଧାକୃଷ୍ଣ ମନ୍ଦିରକେ, ଟାଇମ୍ ହେଲେ 10:30, 11 ବାଜିଲେ। ତ ହେଟା ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜି ଗୁଟେ ବାବାର ନେଇକେ ତାଙ୍କର୍ ଶ୍ରାଦ୍ଧ ଅଛି, ବେଲେ କେତେ ଦିନ ହେଲାନ ସେମାନେ ଖରାପ ହେଲେନ, ବାକି ଆଜିକା ତାଙ୍କୁ ଇନେ ଶ୍ରଦ୍ଧାଞ୍ଜଳି ତାମାନେ କରାହେବା, ଦିଆହେବା। ସବୁ ଇନେ ଭୁଜି ଭୁଜା ଦେଇକରି କେତେ ଆଡ଼ର୍ ବାବାମାନଙ୍କୁ ଡାକିଛନ୍, ତ ସେମାନେ ବି ଆସ୍ବେ। ଆଉ ଏଟା ଦେଖୁନ୍, ମୋର୍ ଗଛ୍ ମାନେ କେନ୍ତା ହେଇଛେ ଯେ, ଯେନ୍ଟା ହଉ ଗୁଟେ ଗଛ୍ ଦେଲେ ହେଇଥିତା। ଦେଖୁନ୍, ମାଖନ୍ ଗଛ୍ ଆଉ ସେମି ଗଛ୍ ଦୁଇଟା ମିକ୍ସ ହେଇକିରି ଅଛେ। ତ ସେମି ତ ଫଲି ଗଲାନ, ମାଖନ୍ ଆଉ ନାଇଁ ଫଲେନ, ସବୁ ଛୋଟ୍ ଛୋଟ୍ ଫଲ୍ ମାନେ ହେଇକିରି ବଖଲି ଗଲାନ। ଆଉ ଏଟା ଉଇଲ୍ ଦେଇଥିଲି, ଉଇଲ୍ ସବୁ ସଫା କରି ଖାଇଦେଲେନ। ତ ଚାଲୁନ୍, ଏଟା ଦେଖୁନ୍, ଆମେ ପଲେଇ ଆସିଲୁନ ରାଧାକୃଷ୍ଣ ମନ୍ଦିର। ଟାଇମ୍ ହେଲାନ 12 କି 12:30 ବାଜିଥିଲାନ। ଆଉ ଏଟା ଦେଖୁନ୍, ରଥରେ ପରିକ୍ରମା କରି ସାରିଥିଲେନ, ଯେନ୍ଟା କି ନଗର ପରିକ୍ରମା କରୁଥିଲେ ରଥ କରିକରି ତାର୍ ମାନେ। ତ ହେଟା ଯେନ୍ ଗୁରୁ, ଇନେ ଯେନ୍ ମାନେ ଗୁରୁ ନେସନ୍, ଜାନିଥିବେ ସମସ୍ତେ, ଗୁରୁ କରସନ୍, କାନ୍ ଫୁକେଇ ହେସନ୍। ତ ହେନ୍ତା କାନ୍ ବହୁତ ଇନ ବଲାଙ୍ଗୀର ମାନେ ଅଧା ତାମାନେ ଫୁକେଇ ହେଇଛନ୍, ସେ ବାବା ଯେନ୍ ବାବାଟା ଖରାପ ହେଇଗଲେ। ତ ସେ ବାବାର ଇଟା ତାଙ୍କର୍ ଉତ୍ତରାଧିକାରୀ ମାନେ ଆଇଛନ୍, ତ ଯେନ୍ ମାନେ ତାଙ୍କର୍ ତଲେ ଅଛନ୍। ତ ସେମାନେ ଯେନ୍ ଆଇଛନ୍, ଇଟା ନେଇକେ ଏଡ଼େ ତୁଡ଼େ ଇଟା ଲୋକ୍ ଜମିଛନ୍। ଆଉ ସେମାନଙ୍କର ଯେତେ ବି ଶିଷ୍ୟମାନେ ଅଛନ୍, ସମସ୍ତେ ଇଟା ଇନେ ଆସିକରି ତାମାନେ ଭେଟ୍ ହଉଛନ୍। ତ ଏନ୍ତା ଗୋଟେ ଖାଲି ବହୁତ୍ ବାବା ନ ଆସିଥିଲେ ଆଜି କହେବାର୍ ହିସାବେ। ଆଉ ଇନେ ହଉଛେ ଅନ୍ତର୍ମୁଖୀ ହଉଛେ। ତ ଆମକୁ ତ କହିଥିଲେ ଆସ୍ବ ବୋଲିକରି, ବାକି ଆମେ ଏନ୍ତା ହେବା ବୋଲି ନାଇଁ ଜାନି। ସେମାନେ କହୁଥିଲେ କି 21ଟା କେତେଟା ବାହ୍ମଣ ବସ୍ବେ ବୋଲିକରି, ବାକି ବହୁତ୍ଟେ ବାହ୍ମଣ ଅଛନ୍, ହେଇଥିବେ, 21ଟା ବୋଲଛେଁ, 14ଟା କି ସାତ୍ଟା ହେନ୍ତା କେତେ କହୁଥିଲେ, ବାକି ଅନ୍ତର୍ମୁଖୀ ତ ବହୁତ୍ଟେ ବସିଛନ୍। 20, 25, 30ଟା ହେବେ, ହେତ୍କି ବସିଛନ୍। ତ ଏଟା ଦେଖୁନ୍, ମୁଇଁ ତ ପହେଲା ପହେଲା ଯାଇକରି ପୁରା ଜୁହାର କରିକରି ପଲେଇ ଆସ୍ଲିନ। ଆଉ ବହୁତ୍ଟେ ଭିଡ଼ କିନି, ମାନେ ତାଙ୍କର୍ ଶିଷ୍ୟମାନେ ସେମାନେ ତ ବହୁତ୍ଟେ ଭିଡ଼ କରବେ ନା। ତ ହେଥିର୍ ଲାଗି ଇ ଲୋକ୍ ମୁଇଁ ତ ଗୁରୁ ନାଇଁ କରି ଇନେ, ବାକି ଦେଖମା ପଛେ ଫେର୍ ଆମର୍ ଗୁରୁ ଆସ୍ବେ କି କାଣା ଯେ ଇନ୍କେ। ଆଉ ହେନ୍ତା ହଉଛେ କିନି, ସମସ୍ତେ ବାବା ମାନେ ସବୁଆଡ଼ରୁ ଗୁରୁମାନେ ଆଉଛନ୍। ତ ଦେଖମା ଆମର୍ ବାବା, ଆମେ ତ ନରସିଂହ ମନ୍ଦିରେ ଗୁରୁ କରିଛୁଁ, ତ ଆମେ ସିଆଡ଼େ ଗୁରୁ କରିଛୁଁ। ଆଉ ଇଠାନେ ନାଇକେଁ ମୋର୍ ଭାଞ୍ଜି ମାନେ ଗୁରୁ କରିଛନ୍, ତ ସେମାନେ ବି ନାଇଁ ଆସି, ବାକି ଇନେ ଯେମାନେ ଗୁରୁ କରିଛନ୍, ସେମାନଙ୍କର ତାଙ୍କର୍ ଶିଷ୍ୟମାନେ ତାମାନେ, ଯାର୍ ଶକ୍ତି ଯେତ୍କି ତାମାନେ 200ରୁ 500 ତକ୍ ଇନେ ଚାନ୍ଦା କରୁଛନ୍, ତ ସେମାନେ ବି ଲୁଛନ୍ ଆରି ଫାଲେ। ତ ଆମେ ତ ନାଇଁ ଲେଖେଁ ଆଉ ନାଇଁ ଯେତ୍କି ଆମକୁ କଥା ନାଇକେଁ ଏଠାନେ ଆମେ ପକେଇ ପକେଇ ଦେଲୁଁ, ସବୁ ବାହ୍ମଣକେ ଦେଲୁଁ। ଆଉ ସବୁ ଏନ୍ତା ବୁଝବେ ତ ସମସ୍ତଙ୍କୁ ତାମାନେ ଇମୁଡ଼େ ସେମୁଡ଼େ ନାନୀ ବି ଦେଲେ। ଆଉ ନାନୀ ବି ଭାଗ୍ୟ ଭଲ୍, ଦେଖୁନ୍ ନାନୀ ବି କେନ୍ ସୋର୍ କରୁଥିଲେ କି ନାଇଁ, ମୋର୍ ଡେଢ଼ ସାଲ୍ ଯେନ୍ଟା କି ସେମାନେ ବି ଚାଲି ବୁଲି ନାଇଁ ପାରୁଥାଏଁ। ତ ଦେଖୁନ୍ ଫେର୍ ଆସ୍ଲେ ଆଉ ସେମାନଙ୍କୁ ଦେଖବାର୍ ଅଛେ ନା ଏନ୍ତା ଜିନିଷ୍ ମାନେ, ତ ଆସିକିରି ସେମାନେ ବି ଦର୍ଶନ କଲେ ଆଉ ଆମେ ମାନେ ବି ଦର୍ଶନ କଲୁଁ ସମସ୍ତେ। ତ ଇନେ ଆଗ ଦିନ ତ ସବୁ କହିଦେଇଥିଲେ ନ। ଦେଖୁନ୍ କେତେ ବାବା ଇଏ, ବହୁତ୍ଟେ ସବୁଆଡ଼େ ବାବା ମାନେ। ଆଉ ଇଟା ସେ ରଥଟା ଯେନ୍ଟା ଆନ୍ଲେ କି ଆମକୁ କହିଥିଲେ 9 ବଜେ ଆସ୍ବ ଆଉ ତାପରେ ବାଲଭୋଗ ପାଇକରି ଯିମା ବୋଲିଥିଲେ, ବାକି ଆମେ ନାଇଁ ଆସି, ଆମକୁ ତ ଟାଇମ୍ ହେଇଗଲା ନା, ଘରୁ ବାହାରବ ବେଲକେ ତ ଯେନ୍ତା କଲେ 11, 12 ବାଜି ଯାଏସି। ଆଉ ପୂଜା ଦିନ ତ ମୁଇଁ ଜଲ୍ଦି ପଲେଇ ଆଏସି, ଉପାସ କରିଥିସି ଯେ। ତ ଏଇଟା ଦେଖୁନ୍, ଯେନ୍ ବାବା ମାନେ ଆଉ ବି କେନ୍ କେନ୍ ଆଡ଼ୁ ଆଉଛନ୍, ସୁନ୍ଦରଗଡ଼, କାନପୁର, ହେନ୍ତା କେନ୍ କେନ୍ ଆଡ଼ୁ ଆଉଛନ୍, ନାଁ ଧଇଲେ, କେତେଟା ନାଁ ଧଇଲେ କହ ତ। ଆଉ ଏଇଟା ଏମାନଙ୍କୁ ସ୍ୱାଗତ କରୁଥିଲେ ବାଟେ ଠିଆ ହେଇକରି। ଆଉ ମୋର୍ ପୁଅକେ ବି ମୁଇଁ ନେଇଥିଲି, ତ ଚାଲ୍ ସାଙ୍ଗ ଦେବୁ ବୋଲିଥିଲି ତାର୍। ତ ଯେତେବେଲେ ଫେର୍ ମୋର୍ ଡେଢ଼ ଶାଶ୍ ବାହାରିଲେ ଆଉ ଗୁଟେ ସେ ଟିଉସନ୍ ପଢ଼ା ନାନୀ, ତ ସେମାନେ ମନ୍ଦିର ଆସିଲେ, ଚାଲ ଯିମା ବୋଇଲେ, ତ ସେମାନେ ବି ପଲେଇ ଆସିଲୁ ତିନି ଜଣ ସାଙ୍ଗିକରି। ତ ହେନ୍ତା କଲୁ, ତାପରେ ମୋର୍ ପୁଅ ନେକା ପଲେଇ ଆସିଲା। ହେନେ ଦଉଥିଲେ ବାଲଭୋଗ ଯେନ୍ଟା କି ସେଟା ସମସ୍ତେ ଖାଇକରି ନଗର ପରିକ୍ରମା କରି ଯାଇଥିଲେ ନ। ତ ସେ ଉପରକେ ଗଲା ଆଉ ଛୁଆମାନଙ୍କୁ ବି ଡାକୁଥିଲେ କିନି। ତ ହେନ୍ତା କିଛି ଅସୁବିଧା ନାଇଁ ହଉଥାଇ କହ ତ, ହେନ୍ତା ଡାକି ହାକି କରି ଚାହା ପାଏନ୍ ସବୁ ଥୁଆ ହେଇଥିଲା, ତାର୍ ମାନେ ଯାର୍ ମନ୍ ଯେନ୍ତା ଲାଗ୍ବା ପିଇବି। ତ ଆମେ ତ ନାଇଁ ଯାଏଁ ସେଫାଲେ, ବାକି ଲୋକମାନେ କରୁଥାନ୍। ଆଉ ଇଠାନେ ମୁଇଁ ଖାଲି ଆମର୍ ଯଦି ଗୁରୁ ଆସ୍ବେ ତ ଆମେ ବି ଦର୍ଶନ ପାଇଯିମୁ ବୋଲୁଥାଉଁ, ଯେନ୍ଟା କି ଆମେ ବି ଗୁରୁ କହିଛୁଁ, 10-11 ବରଷ ହେଇଗଲାନ, ବାକି ଆମେ ଗୁରୁକେ କେବେ ଦର୍ଶନ ନାଇଁ କରବାର୍ ତାଲି। ତ ହେନ୍ତି ଯଜ୍ଞ ଯୁଜ୍ଞା ବି ହଉଛେ ନରସିଂହ ମନ୍ଦିରେ, ବାକି ଆମେ ସେନ୍କେ ବି ଯାଇ ନାଇଁ ପାରବାର୍ କି ଗୁରୁଙ୍କୁ ବି ଭେଟ୍ ହେଇ ବି ନାଇଁ ପାରବାର୍। ଆଉ ହେନ୍ତା କଥା, ଭାବଲୁ କି ଇନ୍କେ ଭାଏଲ୍ ଆସ୍ବେ ବୋଇଲେ ଟିକେ ଦର୍ଶନ ମିଲବା ବୋଲିକରି। ତ ଏଇଟା ଦେଖୁନ୍, ଗେରୁଆ ବସ୍ତର ପିନ୍ଧଛନ୍। ଆଉ ଇମାନେ ଆଉ ଗୁଟେ ଠାନେ କରବେ, ଯେନ୍ଟା କି ଖୁଜେନପାଲି ଠାନେ, ଆଉ ଗୁଟେ ଯେନ୍ ବାବାର ଧାମ୍ କାଣା ଅଛେ କି ଜାନେ, କାଣା ବିଶ୍ୱ ଆତ୍ମା କି କାଣା ଗୁଟେ ହେନ୍ତାଟା ମାନେ ଅଛେ। ତ ବିଶ୍ୱ ମହାତ୍ମା ଇ କାଣା ହେନ୍ତା ଗୁଟେ ଅଛେନ, ସେମାନେ ଗୁଟେ ସଂଘ କରିଛନ୍। ତ ସେଠାନେ ବି ହେନ୍ତା ହେବା, ଯେନ୍ଟା କି 30 କି 31 ତାରିଖ ଇଟା ଆନାଉନ୍ସ ବି କରୁଥିଲେ କି ହେନ୍କେ ବି ସମସ୍ତେ ଆସ୍ବ ବୋଲିକରି। ବାକି ଆମର୍ ଘର୍ନୁ ତ ପାଖ୍ ହେବା। ଇନ ରାଧାକୃଷ୍ଣ ମନ୍ଦିର୍ ଯେତେ, ଆମର୍ ହେନୁ ହେ କୁଜନପାଲି ବି ହେତେ ନୁ ହେବା ପାଖଟା। ବାକି ହେନ୍କେ ଫେର୍ ଯିବାର୍ କେ ଲୋକ୍ ଦରକାର୍, ହେନ୍ତା ଭିତରକେ ଫାଟକର ସିଆଡ଼କେ ଅଛେ ଖୁଜନପାଲିଟା। ତ ପୁଇନ୍ତଲା ପଛେ ଟିକେ ଦୂର୍ ହେସି, ବାକି ଖୁଜନପାଲିଟା ପାଖ୍ ହେସି। ତ ଇଟା ଦେଖୁନ୍, କାର୍ କେତେ ଫଟୋ ଘିଚବାର୍ ଅଛେ, ସମସ୍ତେ ଯେନ୍ମାନେ ଗୁରୁମାନେ କହିଛନ୍, ସେମାନେ ବି ଫଟୋ ଫଟା ଘିଚୁଛନ୍। ଆଉ ଇଟା ମୁଇଁ ଟିକେ ଭିଡ଼ିଓ କରି ପକାଲି, ଟିକେ କରିଦେଇଥିସି ବୋଲିକରି। ତ ଲାଷ୍ଟକେ ତାପରେ ଇଟା ଯେତେବେଲେ ଷ୍ଟାର୍ଟ କଲି ଭାଷଣଟା, ତ ଏତେବେଲେ ନିକେ ଆମର୍ ବି ଗୁରୁ ବାପା ପଲେଇ ଆସ୍ଲେ। ଆଉ ଟାଇମ୍ ହେଇଯାଇଥିଲାନ, ପୁରା 2:30 କି 3 ବାଜି ଯାଇଥିଲାନ। ତ ଆମର୍ ଗୁରୁ ବାପା ଯେତେବେଲେ ଆସ୍ଲେ ନିକେ, ଆମେ ତାପରେ ଆମକୁ କେତେ ଲୋକ୍ ପଚରୁଥିଲେ କି ତମେ ଏନେ ଗୁରୁ କରିଛ କାଁ ବୋଲିକରି। ବାକି ଆମେ ନାଇଁ କରି, ମୋର୍ ଭାଞ୍ଜି ମାନେ କରିଛନ୍ ବୋଇଲୁ ଆମେ। ତ ହେଥିର୍ ଲାଗି ତେତେବେଲେ ଫେର୍ ଆନାଉନ୍ସ କଲେ କି ନାଇଁ, ଫେର୍ ଆଉ ଗୁଟେ ଗୁରୁ ଆଉଛନ୍ ବୋଲିକି। ତ ଆମର୍ ଗୁରୁ ବାପା ସେଟା ଫେର୍ ପଲେଇ ଆସ୍ଲେ। ତ ମୁଇଁ ଆର୍ ଭିଡ଼ିଓ ନାଇଁ କରିନ କହ। ତ ମୁଇଁ ତାପରେ ମାନେ ତାଙ୍କୁ ଜୁହାର୍ କରବାର୍ ଲାଗି ତାପରେ ଯିବାର୍ କେ ଆମର୍ ଭିଡ଼ ଜମିଗଲା। ଆମେ ତ ଘରେ ଘରେ ଆମେ ଅଛୁଁ 150 ଭାବ, ଚାରିଟା କି ପାଞ୍ଚଟା, ଆମେ ସମସ୍ତେ ଗୁରୁ କରିଛୁଁ ନା। ତ ଆମେ ଫେର୍ ଗଲୁ। ତ ହେନ୍ତି ଯେନ୍ମାନେ କରିଛନ୍ ଆଉ ଗୁଟେ, ସେମାନେ ବି ଇଟା ତାମାନେ ଜୁହାର୍ କରିଗଲେ। ତ ଏତେ ଭିଡ଼ ଯେ ନାଇଁ କହନ, ଭିଡ଼ ଭିତରେ ସେନ୍କେ ଯିବାର୍କେ ଅମିବାର୍କେ ପଡ଼ଲା। ନାଇଁ ହେଲେ ଗୁରୁ ବାପା କାଣା କଲେ କି ହେତେନ ବସ୍ଲେ ଅଧା ଘଣ୍ଟା ବାଗି, ତାପରେ ପଲେଇ ଗଲେ। ତ ଖାନା ପିନାର ବ୍ୟବସ୍ଥା ସବୁ ହେଇଛେ ବୋଲିକିରି କହେଲେ, ବାକି ଆମର୍ ଗୁରୁ ବାପା ନାଇଁ କହେଲେ, ନାଇଁ ନାଇଁ ଖାଏନ, ମୁଇଁ ଯିମି ବୋଇଲେ। ତ ଇଟା ଦେଖୁନ୍, ଫେର୍ ଆନାଉନ୍ସ କରୁଛନ୍, ଦୁଇ ତିନ୍ ଥର କରି ଆନାଉନ୍ସ କଲେ, ତାର୍ ମାନେ କହ ତ ଖୁଜନପାଲିକେ ଯିବେ ବୋଲିକିରି। ଆଉ କଲାମଣ୍ଡଲ ନ ବି ହଉଛେ, ତ ହେନେ ବି ହଉଛେ ଏନ୍ତାଟା, ମାନେ ବା ମାନେ ଏନ୍ତା ଗେରୁଆ ବସ୍ତ୍ର ପିନ୍ଧିକି ଯେନ୍ କରୁଛନ୍, କାଣାଟା ପ୍ରବଚନ ହଉଛେ। ତ ସେଟା ବି ସନ୍ଧ୍ୟାକେ ତାର୍ ମାନେ ହଉଛେ। ଯେନ୍ମାନେ ଯିବ 6:30ରୁ 8:30 କି, ହଁ, 8:30 କି କେତେ ହେତେ 9:30 ବଜେ ତ, 9:30 ତ ନାଇଁ ହେବା, 8:30 ବଜେ ତ ହଉଛେ। ତ ଏଇଟା ଦେଖୁନ୍, ତାଙ୍କର୍ କେତେ କହେବାର୍ କଥା, ସେମାନେ ଜାଣା ଦେବାର୍ କଥା, ସେମାନେ ଇଟା କଥା ମାନେ କହୁଛନ୍। ତାଙ୍କର୍ ଇ ଯେନ୍ ଗୁରୁ ଯେନ୍ ଖରାପ୍ ହେଇଗଲେ, ତାଙ୍କର୍ ବାବଦେ ଇଟା କିଛି କହୁଛନ୍। ମୁଇଁ ତାକେ ନାଇଁ ଦେଖି କେବେ, ନାଇଁ ଯାଇ, ବାକି ତ ଇଟା ଦେଖୁନ୍। ତ ଇଟା ଦେଖୁନ୍, ତାଙ୍କର୍ ଭାଷଣ ଦେଇ ସାରଲେ, ତାଙ୍କର୍ ବାବଦେ ଯେତେ କହେବା କଥା କହିଲେ, ତାପରେ ଆମକୁ ଖାନା ପିନା ଦେଲେ, ଯେନ୍ଟା କି 4:30, 4 ବାଜି ଯାଇଥିଲାନ। ତ ଚାଲୁନ୍, ଆଜି ଭିଡ଼ିଓଟା କେନ୍ତା ଲାଗଲା ଯେ ବତାବି। ଆଉ ଆପଣମାନେ ବି ବାବାମାନଙ୍କ ଦର୍ଶନ କଲେ, ଆଉ ଏନ୍ତେ ସାଧୁ ସନ୍ଥମାନଙ୍କ ଦର୍ଶନ କରବାଟା ବି ଭାଗ୍ୟ ଥିଲେ ଏକେ ମିଲସି। ଆଉ ଆମର ତ ରାଧାକୃଷ୍ଣ ମନ୍ଦିର ଆଜ୍ଞା ବି କହିଥିଲେ, ଯଦି ଭାଗ୍ୟ କରିଥିବ ତ ସବୁ ବାବାଙ୍କ ଦର୍ଶନ ପାଇପାରବ ବୋଲି। ସତ୍ କଥା, ମୁଇଁ ତ କେବେ ନାଇଁ ଦେଖିଥେଁ, ବାକି ଆଜି ମୁଇଁ ଆସିକରି ପୁରା ମତେ ବି ଖୁସି ଲାଗଲା, ଯେନ୍ଟା କି ଆମର୍ ଗୁରୁ ବାପାକେ ବି ଆମେ ଦେଖିକରି ଦର୍ଶନ କରିପାରିଲୁ, ତାପରେ ଭେଟ୍ ହେଇପାରିଲୁ। ତ ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।